ଦୁର୍ଦ୍ଦିକାବ୍ୟେ। ଆରେ ଏମନ୍ତ ସମୟେ ଆର୍ ଦୁର୍ଦ୍ଦିକାବ୍ୟେ। ଆର୍ ମକର ଲୋ ସଖୀରେ ଆସନ ଦେଇ ପୁଛିଲେ। ମକର ହୋ। ଓ। ହେ ମକର, ଭଲ୍ ଭଲ୍ କାଏ? ହଁ, ଆମର ସବୁ ରେ। ଇଟା ତ ଧାନ୍ ମାନେ ପାଚି ବସଲାନ ରେ, ମୋର୍ ଘତା ଦାଇ ମୁଇଁ ଯାଏ। ସତେ କା? ଆମର ଧାନ୍ ନି, ଆମର ଏଟା କଞ୍ଚା ହେଲାନ। ଆମର ଧାନ୍ କଞ୍ଚା ହେଲାନ। ଯେ ଗୁଟେ କଥା ମକର। କାଣା? ହ୍ୟାଲୋ, କେତେ ବେଲୁ ଆସ୍ଲନ ଯେ? କେମି ବନେ ଛନେ ହେଲା ଆଇଲି। ସତେ କା? ତୁମର ତ ଦେଖା ସାକ୍ଷାତ ନାଇଁ ଭାଇ। ମକର ହୋ। ଏଁ? ଯେ ଗୁଟେ କଥା। କାଣା? ଜାନୁଛ ତ? କାଣା? ଶାଶ ନନ୍ଦର ଘର। ଆର୍ କେନ୍ତା କରି ତୁମର ଆଡ଼େ ବୁଲି ଯାଇ ପାରତୁ କହ ତ? କାଣା କହଲେ ଅଛେ ରେ ମା? ହଁ। ଇଟା ଯେନ୍ ମଝି ବର୍ଷାଟେ ନି ବର୍ଷି ଦେଲା। ହଁ ଗୋ ମାମୁଁ। ଖାଲି କୁତରି ଝୁରି, ଖାଲି କୁତରି ଝୁରି ସୁଖେଇ ସୁଖେଇ ଦୁତି ଅଥା ହେଇଗଲାନ। ସତେ କା? ଝାଇଁ ବାଲୁ, ଝାଇଁ, ଝାଇଁ। ହଁ, ଝାଇଁ ଝୁରି। ଝାଇଁ ଝୁରି। ମକର ହୋ। ଏଁ? ଆହା ମୋର ଦୁତି ମକର। ଆହା ମୋର ଦୁତି ମକର। ଆରେ ଉବେଲେ ଆସିଛ ଆମରି ଘର, ଆମରି ଘର ଲୋ। ହେ ସବୁ ବନେ ବନେ କାଏଁ ମକର ସଙ୍ଗାତ ଲୋ। ହେ ସବୁ ବନେ ବନେ କାଏଁ ମକର ସଙ୍ଗାତ ଲୋ। ମାମୁଁ ଗୋ, ଆହା ମୋର ଦୁତି ମକର। ଆହା ମୋର ଦୁତି ମକର। ଆରେ ଉବେଲେ ଆସିଛ ଆମରି ଘର, ଆମରି ଘର ଲୋ। ଏ ସବୁ ବନେ ବନେ କାଏଁ ମକର ସଙ୍ଗାତ ଲୋ। ଏ ସବୁ ବନେ ବନେ କାଏଁ ମକର ସଙ୍ଗାତ ଲୋ। ଆରେ ତମେ ତ ମୋର୍ ସାଙ୍ଗର ଚୁରି। ତମେ ତ ମୋର୍ ସାଙ୍ଗର ଚୁରି। ଆରେ ଆଗର କଥାବାର୍ତ୍ତା ଗଲ କାଇଁ ଭୁଲି, ଗଲ କାଇଁ ଭୁଲି ଲୋ। ତୁମର ସାଙ୍ଗେ ଖେଲୁଥିଲା ଚୁଲି ମକର ଲୋ। ହେ ତୁମର ସାଙ୍ଗେ ଖେଲୁଥିଲା ଚୁଲି ମକର ଲୋ। ଚାହା ଚଟୁଛି। ହେଟା ଆମେ ଜାନସୁଁ ରେ ମା। ଇ ଗାଡ଼ସେ କେନ୍ତା କରି ଚାହା ବନଉଛନ୍ ଯେ ଯେନ୍ ଗାଁରେ ଚାହା ପିଇଲେ ନାଇଁ, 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 ମୁଇଁ ତୋର କଥା ଜାନିଛେଁ, ପେଟ୍ ପୁରି ସାରିଲେ ନି କାଁ? ନାଇଁ ମା, ମୋର୍ ପେଟ୍ ନାଇଁ ଗୋ, ଗଡ଼ବଡ଼। ହଏ, ହଏ, ଚାହା ପିଇଲେ ଛୁଆକୁ ଚୁନା ନି ହୁଏ କାଁ ରେ? ଠିକ୍ କହେଲୁ ପୋତା, ତୋତେ ବି ଝାଡ଼ା ହେବା। ହେଥିଲାଗି ଆର୍ ନି ପିଏନ ଚାହା ବଏଲି। ତୋତେ ଯେ ଚାହା ବନେଇଛନ୍ ଯେ। ମକ୍ର ହୋ, ଯେ ଗୁଟେ କଥା, କାଣା? କେଭେ ନାଇଁ କି କାଲେ ନାଇଁ, ଆଜି ଏଡ଼କି ନିଶାରେ ତୁଇ କେନ୍ତା ଆଇଲ ଯେ? ମତେ ତ ବଡ଼ା ଡର ଲାଗୁଛେ। ଏ ମକ୍ର, ଡରବାର କଥା କିଛି ନାଇଁ, ସେ ଗୁଟେ କଥାଟେ କହବାର୍ ଲାଗି ଆଇଛେ। କାଏଁ କଥା? ଯଦି କହ ବଲେ କହେମି, ଆର୍ ନି କହ ବଲେ ନି କହେ। ହେଲୋ, କାଏଁ କଥା ଯେ କହ ନାଇଁ ଯେ? ବେଲେ କହିଦେମି କାଏଁ ଗୋ? କହିଦେସି। ସତ୍ କଥାକେ କାଏଁ ଡର ଆର୍ ଭଲ୍ ବାଟ୍କେ କାଏଁ ହରବ? କାଁ ବେଲେ? ହେଟା ତ ହଏ, କହିଦେସି ନି କେଁ? ହଏ, ଇ ମାନେ ହେଟା ମୁଇଁ ହେଟା କହେମି। ସତେ କା? ବେଲେ କହେମା, ଆଗୋ ଦୁତିକା ବଇଲେ ଶୁଣଲେ ସହି, ଆର୍ ଗୁପତ କଥା କହିବି ମୁହିଁ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କ ରହିଛେ ମନ, ସେ ତ ପୁରୁଷ ଭ୍ରମର। ନରେ ଭାଇ ଖାଇ। ମତେ ଭାଇ ଖାଇ ନି ବଲ। ମତେ ଘଏତା ଖାଇ ବଲ ଯେ ମୋର ଗୁଟେ ନି ହେଲେ ବି ଆଡଜଷ୍ଟ କରମି। ଏ, ଆଡଜଷ୍ଟ ନି ବଲବୁ। କାଁ ବଲବି? ପଞ୍ଚୁ ପାଣ୍ଡବ ଅଛୁ। ଦ୍ରୌପଦୀ। ତତେ ଦ୍ରୌପଦୀ ବନାମୁ। ହଁ, କାଁ? ନା ଗୋ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ମକର ଲୋ। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ନା ରେ ଭାଇ ଖାଇ, ବିଟପିଆ ଲକ୍ଷଣୀ ନଷ୍ଟ ଚରିତ୍ର, ନାଇଁ ହେଲା କଥାବାର୍ତ୍ତା ମାନେ କହି ଯାଉଛି ରେ ଭାଇ ଖାଇ। ମା, କାଁ ବଏଲି ଯେ ହେନ୍ତା ହଉଛେ ଗା? ମା, ଦେଖ ରେ, ଭଲ୍ କଥା କହେଲେ କେନ୍ତା ହଉଛେ। ହଏ, ଦେଖ ତ ଗୋ, ଯିବୁ ଖାଏବୁ, ଏସ୍ କରବୁ, ତୋର ଡିବ୍ରି ଫିଟଲା। ହେଁ? ହଁ କର ଭାଇ ଖେର୍ ଝି, ତୋର ଭାଗ୍ୟ କରିଛୁ ନା ଗୋ। ଅଲଗା ଲୋକ ଚାହୁଁଛନ୍ ନି ପାଏବାର୍, ଜାନିଛୁ ତ? ଯେ ଇଟା ଭଲ୍ କଥାବାର୍ତ୍ତା ମାନେ କହୁଛ କାଁ ବୋଲୁଛେ? ମା, ଦୁନିଆ ଚଲୁଛେ। ଯାହିଁ ତାକୁ ଇହାଦେ ଦଶରା ମାସେ ଲୋକ ଶୋକ କରୁଛନ୍। ଆର୍ ତତେ ଇଟା ଖରାପ କଥା। ହେ ମା ରାଧିକା ବଇଲେ ବାଇକି ହେଲୁ, ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ସେ ପିଲାକେ ମୁଇଁ କାଁ ବଲସେ ଜାନିଛ? ମହାପ୍ରଭୁ ହୋ। ଆଗ ମୁରକୁଟଲା ଗାଁ ଲୋକେ, ହେଁ? କାଁ ଗାଁ ଯେ ମା ମୁଇଁ ଜାନେ ନାଇଁ, ମୁରକୁଟଲା ଗାଁ ବଲସେ। ହେଁ? ଆଗ ମସନା ହାଟ, ହେଁ? ଇ ମା ଦେଖ ରେ, ମୋର୍ ପୁରା ହୋସ୍ ଖରାପ। କିଏ ମୁଇଁ ଯେନ୍ତା ଜାନମି ହେନ୍ତା କହେମି। ଆଗ ଇ ମସନା ହାଣି ଲୋକେ ଶୁନ, ଇଟା ପରେ ପାପର ଚରିତ୍ର ପରେ। ନାଇଁ, ଇଟା ପୁଣ୍ୟ ଚରିତ୍ର ତମେ ବୁଝେଇ ଆଇଛ, କହ ତ। ହେ ପ୍ରଭୁ ହୋ, ତୁଇ ଥିଲେ ମୁଇଁ ବୁଝମି ନା ଗୋ ମା। ଇଟା ପରେ ପାପର ଚରିତ୍ର, ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି। ସେ ପିଲାକେ ମୁଇଁ କାଁ ବଲସି ତମେ ଜାନିଛ କାଁ? କାଁ ବଲସି? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗଛାଟ। ଭଞ୍ଜା ବଲୁଛେ। କୁକୁରା ପୁଷ୍ପ ମାଇ। ଆର୍ ବାହାଜି ରଖବ ମାଇ। କୁକୁରା ପୁଷ୍ପ ଗଞ୍ଜା। ଘଏତା କରବ ଭଞ୍ଜା। ବାହ୍ମଣ ପିନ୍ଧା ପଏତା। ମତେ ବଲବ ଘଏତା। ନାଇଁ, ମତେ ନାଇଁ, ମତେ ନାଇଁ, ହେଆଡେ ସଞ୍ଜୀବ କେ। 100ଟା ବାହ୍ମଣ ଡାକବୁ, ଦାନ ଦେବୁ, ଦକ୍ଷିଣା ଦେବୁ, ଆଠଟା 10ଟା ତୁନ ତରକାରୀ କରବୁ। ଘରେ ବସି ଖାଇବୁ, ଯେତ୍କି ମୁକ୍ତି ହେବୁ। ହଁ। ହେ ଭଞ୍ଜାକେ ଘଏତା ବଲ, ଡବଲ ମୁକ୍ତି। ତୋର ମା। ହଁ, ହଁ, ହଁ। ହେଲୋ, ଭଞ୍ଜା ମାନକୁ ଘଏତା ବଲେ ମୁକ୍ତି ହେସନ୍ କାଁ କହ ତ? ତମେ ତମର ଭଞ୍ଜାକେ ଘଏତା ନାଇଁ ବୋଲତ କାଁ କହ ତ? ମା, ଦେଖ ଗୋ, ମୋର୍ ଭଞ୍ଜା ତ ପଢୁଛେ। ପଢୁଛେ ତ ନାଇଁ ବୋଇଲି। ନା ଗୋ, ଇଥର ଡଲା ପାଞ୍ଚେ ସାତେ ପଢିଛେ। ନା ଗୋ, ହେଁ। ନାଇଁ ରେ ଭାଇ। ଆରେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ର, ର, ତୋର କେତେକର ଭଞ୍ଜା? ମୋର୍ ନିଜର ଭଞ୍ଜା। ତୋର ହଁ ଭଞ୍ଜା? ହଁ। ପୁରା ତୋର ନିଜର ଭଞ୍ଜା? ତୋର ପୁରା ପିଓର ଭଞ୍ଜା? ହଁ। ତୋର ଛାତିପିଟା ଭଞ୍ଜା? ଜଙ୍କିଟା ଭଞ୍ଜା, ତୋର ନାହିକଟା ଭଞ୍ଜା, ତୋର ତେଲପିସା ଭଞ୍ଜା, ତୋର କଲା ଭଞ୍ଜା। ସତୀର ବାରିଆଡ଼େ ଘର, ସତୀକେ ବହୁଥିଲା ଚୁର। ହଁ। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ, ଆର୍ ବୁଢ଼ୀ ହେଲେ ବି ମୋର୍ ଘରଟା କରିଦେଇଛେ ଅଁଟେ ଡେଙ୍ଗର ସେଜ। ଖୋ, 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 ଖୋ। ଆର୍ ନାଇଁ ନ ତୋର ସେଜ କେତେ ଚୋର, ଚୋର ଚାଟବେ। ତୋର ମା ଥୁତନା ଚାଟବେ। ନାଇଁ କାଁ ଗୋ ମାମୁଁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କର ନାମେ କହୁ ନ ପାଇ ଲଜ୍ଜାରେ ନ କହ ଆଉ ଏ ବାଣୀ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମକର ଲୋ ସଜନୀ। ହେ ମୋର ମନ୍ଦିର ଯାଏ ଏହି କ୍ଷଣି ଲୋ ମକର। ନା ରେ ଭାଇ, ଖାଇ ବିଟା ପିଅ ଲକ୍ଷଣୀ। ସେ ପିଲାକେ ମୁଇଁ ଭୁଞ୍ଜା ବୋଲছি ଆର୍ ହେନ୍ତା କଥାବାର୍ତ୍ତା ମାନେ କହି ଯାଇଛୁ ରେ ଭାଇ ଖାଇ। ଚଲବା, ତି ହଁ କଲେ ଖାଲି କଥାଟା, ଜାଣିଛୁ କି, ଖାଲି ତୋର ହଁ କରବାର ବେଶ। ଭାଇ ଖେର ଜି, ଇଥର ଡିଲର ଚୋର ପରେ ପାଞ୍ଚ ପ୍ୟାକେଟ ପକେଇଛେ ରେ। ଆର୍ ଇନ୍ଦିରା ଆବାସ ପାଇଛେ ଯେ ଛଅ ପକେଇଛେ, ଖାଲି ଖଜୁର ବଡା ଦେଇଛେ। କାଣା କେନେ ବୋଲୁଛୁ? ଯେ ଗୁଟେ କଥା। କାଣା? ସେ ପିଲାର ଧନ ସମ୍ପତ୍ତିକେ, ତାର ଘର ଦ୍ୱାରକେ ତମକୁ ଏତେ ଯଦି ଲୋଭ ଲାଗୁଛେ ବୋଇଲେ, ସେ ପିଲା ନ ତମେ କାହାଲେ ନାଇଁ ରହେଲ କହ ତ? ମତେ ରଖଲା କାଁ ରେ? ମତେ ରଖଲା କାଁ? ରଖିଥିତା ଗୋ ମା। କେ କେନ୍ ମୋର୍ ଛୁଆ ନ ଅଛନ୍, ମତେ ରଖବା? ହେ, ଛୁଆ ମାନେ ଡିଷ୍ଟର୍ବ କରବେ ବୋଲି ନାଇଁ ବୋଇଲା। ନାଇଁ, ମତେ ରଖବା। ଆର୍ ମତେ କାହାଲେ କହି ଆଇଛ କହ ତ? ମୋର୍ ବି ଘର ସଂସାର, ମୋର୍ ବି ସ୍ୱାମୀ, ମୋର୍ ବି ପତି ଅଛନ୍, ଆର୍ ମୁଇଁ କାହାଲେ ରହେମି କହ ତ? ଯେନ୍ ସ୍ୱାମୀ କହୁଛୁ ଦୁଃଖ ଯାଇକରି ଦାଦରେ ପଡୁ। ହଁ। ବାସି ନି କି ତତଲା ନି। ଗରମ ନି କି ନରମ ନି। ଖଟ ନି କି ପିଢା ନି। ହଲ ନି କି ହଲିଆ ନି। ପଛେ ବୋଲବୁ। ବାସି ଭାତ ମୂଷା ମରା ଦେଇ ଦେ ପଲେଇ ଯିବୁ। ହଁ। ଏ ଦେଖ ମୋର୍ ମୁନଷକେ ଦେଖ। ପେଟ ଟିକେ ଡେଲି ଦେବୁ। ଏ ଦେଖ। ପେଟ ଦେଖ, ଆହାର ଅଛେ ବହୁନି, ପେଟ ଦେଖ, ତିନ୍ ଡଲା ଭାତ ଭାବଡ଼େ ନି। କାହିଁ ନି ଲାଗେ? ମୋର୍ ମୁନଷ ଧର୍ମେ ଦେଖ ତ ବୁଢ଼ୀ ଠାଟ, ମୋର୍ ଘରଟା ଘିନି ଦଉଛେ ପାଟ, ସକାଳ କଲେ ଭାଟିକେ ପିଇ ଆସି ମଦ, ଆଇଲେ ଭାଙ୍ଗ ଦେସି ଖଟ ଫେର ବନାସି। ତିନ୍ ଲୋକ୍ ଚାର୍ ଲୋକ୍ ହେଲେ ଭାଙ୍ଗସି। ସତେ କା? ହଁ। ଯେ ମକର ହୋ, ତମେ ତ ଜାନିଛ, ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ ନାଇଁ କହନ। ବଦଲା ସ୍ୱାମୀ ବଦଲା, ହେଟା ଘରେ ରହୁଛି ନା? ହଁ। ମକର ହୋ, ନିଜର ପତି ଛୁଟା ହୋ କି କେମ୍ପା ହୋ, କଣା ହୋ କି କୁଜା ହୋ, ନିଜର ଲାଗି ଭଗବାନ, ନିଜର ଲାଗି ଦେବତା, ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ ନାଇଁ କହନ। କଣା ଘରଟା କରିଥିବୁ ଯେ, ଡେନାକେ ଧରି କରି ମତେ ନେ ରେ ପବନ ମୋର ଡେନାକେ ଧରି। ପାଠ ଧରି ପଢୁଥିବୁ ନା। ଝାଡ଼ା ବସଲେ ବି ଡେନାକେ ଧରି ଏନ୍ତା ଘିଚତେ ନଉଥିବୁ। ଛି, କାଁ ବଜାରକେ ନେବାର ବିକି ଦେ। ଅଲଗା ଘରଟା କରି ପଲେଇ ଆବ। କାଁ ବୋଇଲୁ? ମୁଇଁ ହେନ୍ତା କରସି। ହେନ୍ତା ନାଇଁ ଲୋ ମକର। କେନ୍ତା? କାହିଁ ଜାନଛ? କାଣା? ନିଜର ପତି ଥାଇକରି ଅନ୍ୟ ପ୍ରୀତି କଲେ ନିଜର ପତିକେ ବିପଦ ପଡସି। ହେଟା ଭଲ୍ ନାଇଁ ସେ ଜାନିଛ। ତୋତେ ପଡୁ ମା, ଆମକୁ ନାଇଁ। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତି ରେ ବିଟପି। ଆରେ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତି ରେ ବିଟପି। ହେ ମୋର ଲମ୍ପଟି ରେ, ହେ ମୋର କପଟି ରେ, ହେ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଆରେ ସ୍ୱାମୀ ସେବା କରୁଥିଲେ ସିନା ବୈକୁଣ୍ଠ ପ୍ରାପ୍ତି ରେ ବିଟପି। ହେ ମୋର ଲମ୍ପଟି ରେ, ହେ ମୋର ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ମାମୁଁ ଗୋ। ଓ ମା। ଆର୍ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତି ରେ ବିଟପି। ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତି ରେ ବିଟପି। ଏ ମୋର ଲମ୍ପଟି ରେ, ହେ ମୋର କପଟି ରେ, ହେ ମୋର ବିଟପି ରେ, ପର ପ୍ରୀତି ବଡ଼େ ବିପତ୍ତି। ହେ ମୋର ଲମ୍ପଟି ରେ, ହେ ମୋର ବିଟପି ରେ, ହେ ମୋର କପଟି ରେ, ପର ପ୍ରୀତି ବଡ଼େ ବିପତ୍ତି। କାଁ ବଏଲା ଯେ ରେ ମା? କେନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍। ନାଇଁ ହେଲା କଥା କହୁଛେ? ହଁ, ହଁ। ହେଥିର୍ ଲାଗି ମୋର୍ ସାନ୍ଟା କାଁ ବଲବା? କାଁ ବଲବା ଗୋ ମାମୁଁ? ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍ ବଲବା। ଖାଲି ଧରିକରି ଆନ୍ ଘିଚି ଆନ୍ ବଲବା? ଗୁଡ୍ ଧରିକରି ଆନ୍ ଘିଚି ଆନ୍ ବଲବା। ସତେ? ହଁ। ଦେଖୁନ୍ ତ। ଶୁନୁଥା। ହଁ, ହଁ। କହେଲା, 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 ନାଇଁ କହେ କାଁ। ସତେ କହେଲା। କା? ହଁ, ହଁ। କାଣା ଭାବୁଥିଲୁ? ନାଇଁ, ନାଇଁ, କହେଲା, ମୁଇଁ ନାଇଁ କହେ କାଁ ବୋଲୁଥିଲି। ମକର ହୋ। ଓ! ନିଜର ପତିକେ କାହାର ସହିତ ତୁଳନା କରବାର କଥା ଜାନିଛ? କହ, କହ। ଆର୍ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ, ପତି ବ୍ରହ୍ମା ବିଷ୍ଣୁ ଶିବ। ପତି ପାଦେ ଚାରି ଧାମ ଲୋ। ଆଚ୍ଛା। ପତି ସେବା ନାରୀ ଧର୍ମ। ପର ପ୍ରୀତି କଲେ ଦୂତୀ ଲୋ ଲକ୍ଷ୍ମୀ ଚାରିଣ ପଲାନ୍ତି। ପର ପ୍ରୀତି କଲେ ଦୂତୀ ଲୋ ଲକ୍ଷ୍ମୀ ଚାରିଣ ପଲାନ୍ତି। ହେ ମୋର୍ ଲମ୍ପଟି ରେ, ହେ ମୋର୍ କପଟି ରେ, ହେ ମୋର୍ ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ହେ ମୋର୍ ଲମ୍ପଟି ରେ, ହେ ମୋର୍ କପଟି ରେ, ପର ପ୍ରୀତି ବଢ଼େ ବିପତ୍ତି। ଏଛେନ୍ କାଁ ବଲବା? କାଁ ବଲବା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନାଇଁ, ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନାଇଁ, ଗାଧି ବୁଢ଼ୀ କେନ୍ତା ହେତା? ଗାଧି ବୁଢ଼ୀ ଗୁନ୍ଦଲା ଗୁନ୍ଦଲି ନାଇଁ, ଗାଧି ବୁଢ଼ୀ କେନ୍ତା ହେତା? ସତେ କହେବା? ହଁ। ହେନ୍ତା କେ? ବାବୁରେ! क्या बात ରେ ମୋର୍ ଗଣ, ନାଇଁ କେ ଗଣ? ମକର ହୋ। ଓ! ହେଟା ଭଲ୍ କଥାବାର୍ତ୍ତା ମାନେ ନୁହେଁ ସେ ମକର। କାଁ ହେଲା ଯେ? ଆର୍ ତୁମେ ନାଇଁ କହନ। ମାମୁଁ, ବେଲେ କେନ୍ତା କରମା? ଏଁ? ନାଇଁ ବୋଇଲା ପଦକେ ଆର୍ ଉଷ ନାଇଁ ନ। ନାଇଁ ବୋଇଲେ ତୁଇ ଉଷ ଇନସାନ ଜାଣା କର ତ। ବେଲେ ତୁମେ ଯିବ କି କେନ୍ତା କରବ କହ? ମକର ହୋ। ଏଁ? ହେ, ମୁଇଁ ନାଇଁ ଯାଏଁ ବୋଲୁଛେଁ। ଯେଇଥିଲେ ବନେ ହେତେ ରେ ଭାଇ କେ। ଆରେ ଗାଡ଼ି ଭଡ଼ା ତ ମୁଇଁ ଦେମି, କାହାରେ କହୁଛୁ ମା? ଯେ ଗୁଟେ କଥା। କାଣା? ଆମର୍ ନନୀ ଘରେ ଜାନି ପାଇଲେ ମତେ କେତେ ଗାଳି ଦେବେ ଜାନିଛ? ବା, ତୁମ ନନୀ ଘରେ ବଟେଇଥିଲ ରେ, ଇଥର ଫେର୍ ଛାଡ଼ି ହେଲା ଭାଇ। ହଲୋ, କିଏ କହେଲା? ଆମର୍ ନନୀ ଘରେ ତ ଇଟା ପଢୁଛନ୍। ଆଜ ତ ଏଇ ଗାଁ ଲୋକେ କହୁଛନ୍ ମା, ହେତାକର୍ ନନୀ ଦିହେଁ ବେମାର ଅଛେ କାଁ ଯେ? ନା ଗୋ। ତମ ନନୀ କେତେ ପଢୁଛେ? ଆମର୍ ନନୀ +2 ଫାର୍ଷ୍ଟ ଇୟର କରୁଛନ୍। ଇଏ ମା! ଇତାକର୍ ନନୀ ପୁରା ପ୍ଲାଷ୍ଟିକ ଫାର୍ଷ୍ଟ ଇୟର କରୁଛେ। କେତେ? ପ୍ଲାଷ୍ଟିକ ଫାର୍ଷ୍ଟ ଇୟର କରୁଛେ ପରି। ହଲୋ, +2 ଫାର୍ଷ୍ଟ ଇୟର ବଏଲି। ହେତାର୍ ଦିହେଁ ବେମାର ଅଛେ ଯେ ଯାହିଁ। ଛାଡ଼ରେ, ପଛରେ ଦେଖି ଗାଁ ଥି। ମୁଇଁ ଆଠଟା ଦଶଟା ଘଏତା କରୁଛେଁ, ମତେ କେଭେ କିଏ ଛାଡ଼ରେ ନି ବୋଲନ୍। ନା ଗୋ, ପଛରେ ଦେଖ। କେତେଟା କରିଛି? ଗୁଟେ ଆଠେ ଅଛି ନା ଗୋ। ମତେ କେଭେ କିଏ ଛାଡ଼ରେ ଗାଁ। ଦୁଇଟା ହେଲା ଦର୍ଜନ ପୁରା ହେବା। ସତେ କା? ଆଗେ, ହେ ସାପ ଲହରା ବି ପଚରାବ ନା ଗୋ। ହଁ। ହେ ଗାଁ କେ ବି ଆଠ ଥର 10 ଥର ଘଏତା କରି ଆଇଛେ ବଇଲେ କେଭେ ମତେ କିଏ ଛାଡ଼ରେ ନି ବୋଲ। ସାପ ଲହରା, ହେଁ? ଆଦେ ଆମର ଘର ତୋର ଅଛି। ଏ, ଶୁନ ତ। ନାଇଁ ବୋଇଲେ କାଁ କରମା ରେ? ହଁ। ମୋ ପ୍ରଭୁ। ହେଁ? ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ। କାହ୍ନୁ ପ୍ରେମ ମୋହନୀ। ମାମୁଁ ଗୋ, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କୃଷ୍ଣ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କୃଷ୍ଣ ପ୍ରେମ ମୋହନୀ। ମକ୍ର ହୋ। ହେ, ତମେ ଫିରିଯ ନ। ଆମ ନନୀ ଘରେ ଜାନଲେ ମତେ କେତେ ଗାଲି ଦେବେ ଜାନିଛ? ହଁ। ଯାଇଥିଲେ ବନେ ଭିତରେ ଭାଇ କିଏ ଜି, କାଁ କବାର ଅଛେ ରେ, ସେ ପିଲାର ଦିହିନ ଅଛେ, ଖାଲି ଦେଖବ ଆର୍ ଆଏବ ନା। କିଛି ନି, 2-3 ଦିନ ରହେବ, ଭଲ୍ ନି ଲାଗଲେ ପଲେଇ ଆଏବ। କାଁ କରି ରହେତା ଗୋ, ଯିବାର ଆବାରୁ? ହଁ। ଯେ ମାମୁଁ ଗୋ, ତମେ ଜାନୁଛ, ମୋର୍ ଶାଶ ନନ୍ଦର ଘର। ହଁ ମା। ଆର୍ ମୁଇଁ ଏକଲା କେନ୍ତା କରି ଯିମି ଛାଡ଼ି କରି କହ ତ? ତୁଇ ଏକଲା ଶାଶ ଘର କରିଛୁ କି ନି? କିଏ ଜାନେ ମା? ହ୍ୟାଲୋ, ଆମର୍ ଘରେ ମନଷ ପିଲା ବୋଲି ନାଇଁ ନ କିହେ, ଆମର୍ ନିନିର୍ ସାଙ୍ଗେ ଆମେ ଅଛୁଁ। ଆର୍ କେନ୍ତା କରି ଯାଇ ପାରମି କହ ତ? ଯଦି ସେ ପିଲା କହିଛନ୍ ବଏଲେ, ସେ ବାବୁକେ କହିଦବ, ସେମାନେ ଆସବେ ଆମର୍ ଘରକେ। ବଡ଼ ଘରର ଝି ଗୋ କିନି, କାହିଁ ଯିବା? ଘର ମୂଷା ଘରୁ କାହିଁ ଖସିବାର ଗୋ? ହେଥିର୍ ଲାଗି ତ ସେର୍ କାଟଲା ନ ଗୋ। ଚିନ୍ତା କର, ଗୁଟେ କଥା ଚିନ୍ତା କର। ହଁ। ଏକେ ସାଙ୍ଗେ ଖଟିଛୁ। ହଁ। ମତେ ଦେଖ ଦୁଇ ଚାର ମାସ, ମୁଇଁ କେନ୍ତା ଦିଶୁଛେ ଆର୍ ହେ ରଙ୍ଗେ ଅଛେ ଦେଖ। ହେନୁ ଚିନ୍ତା କରବାର କଥା। କାଁ ବଏଲୁ? ଯେ କାଁ ହେଲା ସେଟା କହ ତ। କାଁ ହେତା? କାଁ ହେତା ନା ଗୋ? ଭାଇ ଖେର ଜି। ସତେ କା? ମତେ ଦେଖ, ମୁଇଁ ଦୁଇ ଚାର ମାସ ହେ ରଙ୍ଗେ ଅଛେ, ଆର୍ ତୁଇ ଦେଖ। ଯେ ହେନ୍ତା ନାଇଁ, ସେଟା ବିଟପି କାମ କରମ କା ତମର ଲେଖାନ କହ ତ। ମତେ କହ, ବିଟପି କାମ କରି ପଇସା କେନ୍ ସେ ପାଇବୁ ରେ? ଗ୍ରୁପ ଦେଖ ତ, ଗ୍ରୁପ। ମଦ ଆର୍ ହେନେ ଅଛି। ହଁ। ଇହାଦେ ତୁଇ ଛକେ ଛକ୍ ଯାହିଁ ଦେଖବୁ ମଦ ଆର୍ କୁକୁଡ଼ା। ହଁ। ଆର୍ ମୁଇଁ ଯେନ୍ ବେପାର କରୁଛେଁ, ଇଥି ତୁଇ ପଇସା ନେବୁ। ହଁ। କାଁ ବଏଲୁ? ହଁ। ଘଣ୍ଟେ ରେ 2250 କେଞ୍ଚି ଯାବା। କାଁ ଗୋ? ଯିମା ଚା। କାହିଁ? ନି ବୋଇଲେ ଆର୍ କାଁ କରବୁ ଆର୍? ମୁଇଁ କରି ଯିମି। କାଁ ହେ ମତେ ବସ ନା ବଖେଇ ଦେଇ ପଲେଇ ଆଇବୁ। ଚାଲ୍। ପଲେଇ ଯିମା। ଆଗୋ ଦୁତିକା ବଇଲେ ଯାଉଛି ମୁହିଁ। ଏ ସଜନୀ ମିଲୁ। ହେ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଓହୋ! ଅର୍ ଗଲା ବାଟ ତୋତେ ମାରୁ ଟାକର ରେ ଘିଚିବା ବୁଢ଼ା ଉଡ଼ାର। ଆଗୋ ଦୂତୀ ପରବେଶ କୃଷ୍ଣ ପାଶରେ।